କାଁ ମତେ କାକି ବଲସି। ଆଗୋ ଦଦା, କେନ୍ ପଟୁ ଯିମି ରାସ୍ତା ଟିକେ ବତେଇ ଦେ ତ, କାହାକେ କଥା ପଦେ କହି ନାଇଁ ହେବା। ହଁ। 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 ଏ ମା, ଦେଖୁଛୁ କେ, ରାସ୍ତାଟେ ପଚରା ବୋଇଲେ ପାଉଚ୍ ପିଇବୁ ଆର୍ ଯିବୁନି ସାର୍ ସୁରେ ବୋଲୁଛେ। ମାଝି ମାନେ ପାଉଚ୍ ମାନେ ପିଇବ ବୋଲେ ଆମେ ମୁନୁଷ ମାନେ ଛାଡ଼ି ବସିବୁ। ତମେ ହାଡ଼ି ସରେଇ ଧରି ପାରବ? ହାଡ଼ି ସରେଇ ଧରମୁ ବୋଲଛ? ହଏ, ହାଡ଼ି ସରେଇ। ଏ ମା ଗୋ, ହେନ୍ତା ନି ମାମୁ ଗୋ, ଆଗୋ କେନ୍ତା କରି ଯିମି ରାଧାରପୁର? ହି କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁ ମୋର, ଗୋ ମାମୁ ମୋର। ଏ ଲାଗୁଅଛେ ମତେ ଡର ଡର, ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁ ମୋର, ଗୋ ମାମୁ ମୋର। ମାମୁ ଗୋ, ଆଗୋ ଗୋପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇ ଗୋପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର। ଓଏ ଗୋ ମାମୁ ମୋର, ଗୋ ମାମୁ ମୋର। ମାମୁ ଗୋ, ହେତି ଲାଗି କଥାଟା କହେସନ୍, ଯାର ବୁଆ ଯେନ୍ତା ତାର ପୁ ବି ହଉଛେ ହେନ୍ତା। ହେ କୃଷ୍ଣଚନ୍ଦ୍ର ଭଗବାନ ତ ତାର ବୁଆ ମା ହେନ୍ତା କହେ, ପିଲା କାଁ ଜାନବା ମାଇନ୍ ଧାଇନ୍। କେଥି ଲାଗି କହୁଛେ ଜାନିଛୁ? ଆଗୋ ରାଧା ମାଇ ଅଟେ ତାର, ସେବା ମର୍ମ କର ମା, ସେବା ମର୍ମ କର। ଇ ରାଧା ମାଇ ଅଟେ ତାର, ସେବା ମର୍ମ କର ମା, ସେବା ମର୍ମ କର। ଉଗ୍ରସେନ କରଇ ବିଚାର, ଉଗ୍ରସେନ କରଇ ବିଚାର, ହେ ଗୋ ମାମୁ ମୋର, ଗୋ ମାମୁ ମୋର। ଦେଖ ତ ମାମୁ, ଛୁଆ ସାରି ମିତାନ ଦିଶଛୁ କି ନି ଯେ? ଆଗୋ କେନ୍ତା ଦିଶୁଛୁ? ଆଗୋ କାହାକେ ବଡ଼ କାହାକେ ସାନ ବଲବେ ବସି। ଆଗୋ ସେଲଫିଟେ ହଁ ଗୋ। ଆମର କ୍ୟାମେରା ବାଲି ଅଛନ୍, ସେଲଫିଟେ ବି ନାଇଁ। ହେନ୍ତା ନି ମାମୁ ଗୋ, ଆଗୋ ତେହୁଁ ଦୂତିକା ସତରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ରାଧିକା ଚଞ୍ଚଳ। ଆର୍ ପଚାରନ୍ତି ରାଇ ଲୋ ମକର କି କାରଣ ସଖୀ, ଆର୍ ପଚାରନ୍ତି ରାଇ କି କାରଣ ସଖୀ ସଜନୀ ଲୋ। ମକର ବିଜେ କଲ ମୋର ପୁର। ମକର ଲୋ। କେଭେ ନାଇଁ କି କାଲେ ନାଇଁ, ଆଜି କେନ୍ତା କରି ସୁର କଲା ରାଇ ଲୋ ବୋଲୁଛେ। ଏ ମା, ମୁଇଁ କାହିଁ ଯାଏସି ରେ ମା? ଆଇଲ ତ ଆର୍ କେ ଜାଣେ ଯିବ। କାହିଁ ଆଇଛେ ତମେ ନାଇଁ ଜାନବା? ନାଇଁ, ନାଇଁ। ଏ, ତମର ନି ପରା କେନ୍ତା କେନ୍ତା ହେଇଛନ୍। କେନ୍ତା କେନ୍ତା ବଏଲେ? ଦି ପାପରେ ନସିଛେ। ଭଲ୍ ହେଲେ ନ। ହେଟା ତ ସୁର ପାନୁ ଯେନ୍ତା, ତେତେ ଲେମ୍ବୁ, ଲାଚାର, ଚଟନି ଟିକେ ଧରିକିରି ଆଇଛେ ଆମର ଗୁହାଲ ଧୁମାର ସାଙ୍ଗେ। କାଁ କରବା ଲାଗି ଲୋ? ଚଟବା ଲାଗି। କାଁ ହେବା ଯେ? ଟୁଣମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। କାଲ ମୁହାଁ, ମୁଇଁ ତ କହିନି ନା ଟୁଣମୁଡ଼ ପରଛା ଲାଗବା ବୋଲିକିରି। ହଁ। ତୁମେ ଫେର କହୁଥିଲ ଇ ଚଲୁଛେ। ଛୋଟା ଟିକେ ଟର୍ ନାଇଁ କରେ। ଖାଲି ମାଇକିନା ଟୁକେଲ ମାନଙ୍କର କଥା ହେବା ଲାଗିଲା ମରି ଯାଏସୁ ତୁଇ କୋ। ଛାଡ଼ ଲୋ, ଇତାକର କଥା ନାଇଁ ଧରବ ଭାଇ। ହେନ୍ତାଟା ଆଗ ଫିକି ହେସନ୍। ସତେ କାଏଁ? ହଏ। ହେ ମକରଲି। କେଣେ? ଆର୍ ସରାବନ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଉଲ। ହେକେ, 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 ହେକେ। କାଣା ହେଲା ଏଟା? ଆଗ ହେନ୍ତା କରି ବଜଉଥିଲେ, ଆଜି କେନ୍ତା କରି ବଜାବେ ଯେ ମୁଇଁ କହି ନାଇଁ ପାରେ। ଶାନ୍ତେ ହେଇଥିନି ଯେ, ଶାନ୍ତେ ହେଇଥିନି ଯେ ହେନ୍ତା ବଜଉଥିନି। ଓ, କେନ୍ତା କରି ବଜଉଥିଲ, ଏ? ହେକେ, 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 ହେକା ବୋଲୁଥିଲା। ବଡ଼ ହେଲେ ନା ଗୋ। ଏ, ଯୁଡ଼େ ଛୁଆର ବୁଆ ଯେନ୍ ଦିନୁ ହେନି। ଜାନୁଛେ, ଜାନୁଛେ। ଏ, ହେତି ଲାଗି ଘର ସଂସାର କରିଛେ। ସତେ କେଁ? ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଛି! ଯାର ଇଜ୍ଜତ ମହତ କିଛି ନାଇଁ ଥିସି, ଏନ୍ତା ମିତା ମୈତ୍ର ଘରକେ ଆସିକିରି ହାଫସି କେଚଡ଼େ ହେ ମୋର୍ ସରେ କାର ମୁହାଁ, ତତେ ହେଟା ବନେ ବଲବେ? ନାଇଁ, ନାଇଁ, ତତେ ବନେ ବଲବେ ଗୋ। ମତେ କେନ୍ତା କରି ବନେ ନାଇଁ ବଲତେ? ଏକଲା ଏକଲା କେନ୍ତା କେ ତତେ ଢୁକେଇ ଦେଇଛନ୍ ଭିତରେ? ଏ ହେ, ଘର ଭିତରେ ବସିକିରି ଦୁଇ ପଦ କଥା ହେଇଥିନା ଯେ ଇତା ନାଡ଼ିଟା ଛାଡ଼ି ଯାଉଛେ। ଆର୍ ମତେ ଗା ଢୁକେଇଥିଲେ କେନ୍ତା ହେଇତା? ହେ, ଏରା ପିଲାଟେ ତ କାଁ ବୋଲି କଥା ହେବେ ସେଟା। ମୋର୍ ମୁନସ ନାଇଁ ନ, ଆର୍ ତମକୁ କେନ୍ତା କରି ଢୁକାମି ଗୋ ପିଲା? ଛାଡ଼ ଲୋ, ଇତାକର କଥା ନାଇଁ। ମୋର୍ ମାଝି କେ ନାଇଁ ଥିସି, ମୁଇଁ ତମକୁ ବୋଲେ କେନ୍ତା ଢୁକା? ଓଏ, ମାଇକିନା ଟୁକେଲ ଆଇଛେ ବସୁ ଆର୍ ଭଟ୍ଟା ଗାଁ ରେ ଥିବା ବସୁ ଆର୍ ଘର ଭିତରେ ବସେଇ ଥିସୁ। ତାପରେ ତତେ ବି ସମାନ ଭାବତେ କାଁ? ମୁଇଁ କାଁ କରମି ଭାଇ? ହେଥିଲାଗି କହୁଛେ, ଆର୍ ଶ୍ରାବଣ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଶ୍ରାବଣ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। କେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ ମାରୁଛେ କଣ ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେନ୍ତା ନାଇଁ ସେ। ହେଁ? ଆର୍ ଲାଲ ଜର ସିନ୍ଦୁର ଟିକା ମୁକେ ଯାଏ ମାନି। ହେରେ ଆଉ କରିଥିଲା ଟଲି ହାକୁ ସାହେବ କରୁଛ ବେନି। ଆର୍ ଲାଲ ଜର ସିନ୍ଦୁର ଟିକା ମୁକେ ଯାଏ ମାନି। ଏ ମା ଗୋ। ଆରେ କରିଥିଲା ଟଲି ହାକୁ ସାହେବ କରୁଛ ବେନି। ଆର୍ ବୟସ ତୁମର ହେଇଥିବା 16 କି 17 ଲୋ, ମୁକର, ମୁକର, ମୁକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା ଲୋ ମକର। ଆର୍ ଦିହିକେ ଜାନି ଟାନି ଟାନି 12 ଗାତର ଶାଢ଼ୀ। ଆର୍ ପିନ୍ଧେଇଛ କହିଲେ ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ଗାତର ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମର ଲଙ୍ଗର ଛପର ଲୋ ମକର, ମକର, ମକର ମୋର ବୋଲ। ଆର୍ କେଭେ ନାଇଁ ଗଲା ତୁମର ଲଙ୍ଗର ଛପର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ଯାହା ହେଲାନ ହେଲାନ, ଆର୍ କାଁ ହେଲା ଆଇଛ ଯେ? ମତେ ଆର୍ ଗୁପା ଗୁଲା ନାଇଁ କହଲୋ ଭାଇ, ଆର୍ ଖୁଲି ଖୁଲା କରି କହ। ନାଇଁ ଖିଜବା ବରା କହେମି ଭାଇ। ହଁ, କହ ଲୋ। ସତ ନାଇଁ ଖିଜତ? କହ ବଇଲି। ଆର୍ ଧୁତି କାଁ ବଇଲେ ଶୁନ ଲୋ ସହି। ଆର୍ ଗୁପା ତ କଥା କହିବି ମୁଇଁ ଲୋ, କହିବି ମୁଇଁ। କହ, କହ। ହେଲେ ମତେ ବେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। ହଁ, ହଁ। ଆର୍ ତୁମ ଠାରେ ତାଙ୍କ ବୋଲିଛି ମନ ଶ୍ଵେତ ପୁରୁଷ ଭ୍ରମର। ଆଇ ଖାଇ ପୁରା ମତେ ମଜା ମୋର ବି ଏକବାର। ବୁଝଲ କି ନାଇଁ? ନାଇଁ ବୁଝା ଆମେ ଏନ୍ତା କଥାବାର୍ତ୍ତା ମାନେ। ଏ ମା, ଏତେ ଲୋକ ବାକ ବୁଝି ପାରଛ ନା ରେ? ଇ ବହୁ ନାଇଁ ବୁଝୁଛେ। କ ବୁଝୁଛ ତ ନାଇଁ ଯେ। ଉଲୁ ଲୁ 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 ଲୁ, ଚୁଟ ବାଲା ନାଇଁ ବୁଝୁଛେ, ଦେଖୁଛେ ରେ ଆଉ। ମାମୁ, ଇତାକୁ ଇଶାରାରେ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆଜି ଶିହରୀର ସାଙ୍ଗେ ବିହାରୀ ବୁରଙ୍ଗେ ମକର ଲୋ ମକର। ଆଜି ଶିହରୀର ସାଙ୍ଗେ ବିହାରୀ ବୁରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ହଲୋ ବହୁତ୍ରୀ, ଏ ମା ରାଧିକା ବଇଲେ ବାଇକି ଘେଲୁ, ଏ ମା କାହିଁ ଶିଖିଲୁ? ଏ ମା ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ହଏ ଭାଇ। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା, ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା। ଆର୍ ତାଙ୍କ ନାମେ କ ଗୁଣ ପାଇଲ, ଯାରେ ନ କହ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ କି ଖଣିଲ ମୋକର। ମୋର ଗାଁ ଭଞ୍ଜାହାରୀ। ଭଞ୍ଜାହାରୀ କଥା ଶୁନଲୁ କନ ନା ଝୁମରୁଛୁ ରାତେ ଲାଗି। ସତେ ଝୁମରା ମାଡ଼ି ଆଉଛେ, କେତେ କାଁ କରବୁ ହେଲେ। ହେତି ଲାଗି ଗୁମା ତରା ତରା ନାଇଁ ବସବ ଗୋ। ହେଲେ, ହେଟା କାଁ ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ଏ ମା, ହେଟା କାଁ ତୁମର ହକ୍ ଭଞ୍ଜା? ହଁ ଲୋ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? ଶହେ ବାମର ଖୁଆବୁ ଯାହା, ହଁ। ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବୁ ତାହା। ହଁ, କାଁ? ଦେଖୁଛ ଗୋ। ଦେଖୁଛ ଗୋ, ଦେଖୁଛ ଇ ବହୁଟରି, କାଁ ହେସି ଯେ, କାଁ ହେସି ଯେ ବଲସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଖ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସି। ଦେଖୁଛ ଗୋ, ଏ ଭଞ୍ଜା ବଛରା ମାନଙ୍କରନୁ ବୋଲି ଛୁଆ ପିଲା ହେସି। ମାରିଦେଲା ମା ଗୋ, ଭାଇ ଗୋ। ଏ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲା କୁଡ଼ାଲା ବି ଅଁଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା। କେନ୍ତା ନାଇଁ ରହେବାରେ, ରାତକ 7-7000, 8-8000 ବୋଲୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ତରଫ ଜୁଟସି, ଆକାଶ ତୁରା ଛିଡ଼ସି, ଆର୍ ହେନଟା ହେନ ଥିଦେଲେ ଟପ୍, ହେନଟା ହେନ ଥିଦେଲେ ଟପ୍, ହେନଟା ହେନ ଥିଦେଲେ ଟପ୍। ଆଗ ଯିବେ କା ସେ ବେଟି ଆନ ଖା। ଆନ, ଆନ ବହୁକେ, ଆନ, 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 ଆନ ଧରିଆ। ଆନୁଛେ ମୋର୍ ମକରକେ ଗୋ। ଏ କାଲମୁହାଁ, ତୁଇ ଇଟା କାଣା ନଉଛୁ? ତୋର ବୁଆର ଥୁତନାକେ? ଇଟା ମୋର୍ ମକର ଇଟା। ଇଟା ଦେଖୁଛୁ ସେ ଭୁଲା ଘର ଗୁରମଠିଆକେ ଧରିକି କାଲମୁହାଁ ଚଲଉଛେ। ମା ପର ମଠିଆ ଚୁର। ତତେ ହେଦେ ମଠିଆ ଚୁର ବୋଲସି ଦେଇ ଗାଥି। ମିଠା ଲାଗ୍ସି ଯେ ହେତେ ଲାଗି ତ। ତୁଇ କାଣାକେ ନେଉଥିଲୁ ଇଟା? ଇଟା? ହଏ। ମୁଇଁ ଇଟା ତ ତମର ମକର ଗାଁ ବୋଲୁଥିଲି। ଇ କଲରକେ ଦେଖିକିରି? ତୁଇ କଲରକେ ଦେଖବୁ କି ଥୁତନାକେ ଦେଖବୁ? ମୁଇଁ ଥୁତନା ନାଇଁ ଦେଖି ପାରଲି। ଛି, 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 ଇ ତୁଇ ତ ତଲ ଡୁଙ୍ଗୁଟା ଗୋ। ଏ ମକର, ଚାଲ ଯିବା, ଚାଲ। କାଇଁ ଯିମା ଲୋ? ହେ ପିଲା ଘରକେ। ନାଇଁ ଯିମା ଆମେ। ତୁମେ ଯଦି ନାଇଁ ଯିବ ନାଇଁ, ଉଚକି ହେଇ ମରି ମୁଇଁ ବୋଲତା ହେ ପିଲା। ମରିଗଲେ ମରି ଯାଉନ ପଛେ ଆମେ ନାଇଁ ଯାଉଁ। ଆ ଦେଖ ବିଷ ମହରା ଖାଇମି, ଆର୍ ଇଟା କେନ୍ ଗାଁ ଗୋ ଇଟା ମାମୁ? ହଏ। ସକମା, ସକମା, ଇ ସକମା ଥି ମରମି ବୋଲତା। କେନ୍ତା କରି ବିଷ ମହରା ଖାଇ କରି? ବିଷ ମହରା ଖାଇ। ପରେ ବହୁତ ବିଷ ମହରା ଖାଇଲେ, ଚୁଡ଼ାଡୁ ମୁଡ଼ା ମୁଡ଼ା ଦୁବଲା ଦୁବଲା ପେପଲ ବାହାରସି। ହେ, ଗାଡ଼ି ଥି ଝପେଇମି ହେଲେ ବି ମରମି ବୋଲତା। ଗାଡ଼ି ଥି ଝପେଇ ହେଲେ ପିଛି ଦେଲା ବେଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବୋଲତା। ମରି ଜାନ, ଚାଲ, ଖାଇ, ଖାଇ। ଏ ବହୁ, ଆତ ଧର, ବହୁ ବଲସି ମକର ହେଲେ ବି। କାଣା ଇଟା? ଇଟା ଚିଠି ଦେଇଛନ୍ ବାବୁ ଇଟା। କାଣା ଦେଇଛନ୍? ଚିଠି, ଚିଠି। ଧର। ସେ ବାବୁ ଇଟା? ହଏ। କେନ୍ ବାବୁ? କେନ୍ ବାବୁ? ମା ଗୋ, ଡୁଙ୍ଗରିପାଲିର ଥାନା ବାବୁ। କେନ୍ ଥାନା ବାବୁ? ଆଇଁ, ଆଇଁ, ଆଇଁ। ଏ ଆଉ କେନ୍ ବାବୁ ବୋଲମି? ଆନେ ଯା। ଓହୋ, ହେ ଖପପୁରର। ଓ, ଗ, ଗ, ଗ। ଗପପୁରର ବାବୁ। ହଁ। ଆଗ ଚାଲ ଯିମା ଚାଲ। ଆର୍ କାଁ କରବୁ, ନାଇଁ ବଏଲେ ବହୁତ ଲୋକ୍ ଯାଇଥିଲେ ହେଲେ ଅଗଣ୍ଡିର ଖାଇଥିତା ଗୋ। ଏଇ, ହେଟା ଏକଲା ପଡ଼ବ, କାହାକେ ଦେଖାବ ନାଇଁ, ପର୍ସନାଲ ମ୍ୟାଟର। ହଁ, ପଡୁଛେ। ଆଗ ଚାଲ ଯିମା ଚାଲ। ତୁଇ ତ ଯେଡ଼େ ଖା ଚାଲ। ଚାଲ ତ ମୋର୍ ମକର ଘରକେ ଗା ଯିମା ବନି ଯେନ୍ତା, ମତେ ନିଦ ମାଡ଼ିଛେ, ଶୁଇଛେ ବୋଲୁଥିଲୁ। ଆର୍ ମୋର୍ ମକର ଘରୁ ଚାଲ ଯେନ୍ତା ବଲ୍ ଦେରି କରୁ ନା ଉଠଲୁ ନ। ହେଁ? ନା ଖସ୍, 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 ଖସ୍ ପଲଉଛୁ। ବାଟେ ହାଟେ କେନେ ପିଇମି ଖାଇମି ବଏଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ହଏ, ଟଙ୍କା 30ଟା ପାଇଛେ ଯେ, ପଇସା ଲାଗିଲେ ମରି ଯାଇସି। ଆଗୋ, ତୁଇ ଇନେ ଟିକେ ଠିଆ ହେଇତା, ମୁଇଁ ଦେଖସି ଖାଲି ପଢୁଛେ କି ନାଇଁ ଯେ। ଏ ମକର, ପଢ। କେନ୍ ପଢମି? ହଁ, ଏଟା ପଢ, ପଢ, ପଢ। ଆଗୋ, କାଁ ବୋଲମି? ହଁ, ପଢ। ହଁ, ପଢ, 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 ଗା। ହଁ, ପଢ ବୋଲ। ପଢମି ତ। କେନ୍ତା? ହଁ। ହଁ। କହେବ ନାଇଁ। କାଁଥି ଲାଗି କହ ତ, କାହାକେ ନାଇଁ କହେବ ବୋଲଛେ? ଏ ଦୂତୀ ଏଡ଼କି କା, ଏଡ଼କି ଗଣି ବୁହିଛେ, ଏନ୍ତା କାମ କରୁଛେ, ତାର ମୁଂସ ଅଛେ, ତାର ସ୍ୱାମୀ ଅଛେ, ତାର କୁଟୁମ ବାଟୁମ ଅଛନ୍, ତାର ଘର ଦୁଆର ଅଛେ, ତାର ନାତି ଘଇତା ଅଛେ, ଇ ନାତି ଘଇତା ବସି, ତାର ମୁଂସ ଘଇତା ଅଛେ ବୋଲେ ମତେ ବାର ନାମ ଦାଗ ଦେବେ। ପଢ, ପଢ। ପଢମି ତ? ହଁ। ହଁ। ପଢ଼ମି ତ। ହଁ। ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ ଗୋ ନାଥର ବୁଆ ଯେ, ମୁହଁ ଫେସ୍ କେନ୍ତା ଫୁସ୍କିନି, ଫେସ୍ କେନ୍ତା ଫୁସ୍କିନି କରୁଛେ। ଆଗୋ ହସୁଛେ କାଁ ଗୋ ମାଷ୍ଟର ମେଟା? ହଁ, ପଢୁଛେ, ପଢୁଛେ। ଏଇ, ନାଇଁ ଚିଲ, ଦେଖ, ଉଠ ତୋରେ ଘା। ଏ, ନାଇଁ ଚିଲ, ଏ, ମୋର ମୁଡ ଖାଇବୁ ଚିଲୁ ବେଲେ। ଭାଇ, ଭାଇ, ଆଗୋ ମରଣ ହରିଆ। କାଲମୁହାଁ, ଦେଖିଆ। ଇ ତୋରା ସେ ତୋରା ଢୁଣେଇ ନି ହେବୁ। ମାରିଦେଲୁ ତ ଗୁଟେ ଟୁଣ ଗନ୍ଧୁଛେ ଯେ। ଆ ଦେଖ ତ, ସେଟା ଆନିକିରି ଧରେଇ ଦେନି ଯେନ୍ତା, ଇ ବହୁଟରେ ତ ତାର ମନକେ ନେଲା, ଆମର ତରଫ ଫିରେଇ ଦେଇଥିତେ ନା ରେ ଆଉ। ଆ ଦେଖ ତ, ଚିରି ଦେଲା ସେଟା। ଚିରି ହେଇଗଲା। ହଏ, ଚିରି ହେଇଯାତା ତାର ସୁଗେ। ଚିରି ଦେଲା। ଛି, ସାମାନ ନାଇଁ ଛାଡ଼ବୁ, ବିଲି ଯାଏସି ସାମାନ। କାଲମା ତୁଇ ହ୍ୟାଣ୍ଡେଲ ବି ଛାଡ଼ି ଦେବୁ, ତୋର ସାଙ୍ଗେ କାଣା ଗାଡ଼ିରେ ବସବୁ? ଯେ କାଁ ନାଇଁ ଚିଲ୍ଲାଲ ଇଟା? ନାଇଁ ଚିରମି କାଇଲେ, ଓ? କାଁ ବୋଲି ଲେଖା ହେଇଥିଲା ଯେ? କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି? ପିଲା ତ ମାନ୍ୟରେ ମତେ ମାଇଁ ବୋଲସନ୍। ହଁ। ଆର୍ କାଁ ବୋଲି ମତେ ଲେଖିଥିଲେ ଜାନିଛ? କାଁ ବୋଲି? ମାଇଁ ଗୋ, ହଁ। ମୁଇଁ ତମକୁ ଭଲ ପାଉଛେ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ହେଟା ତ ଚୁରୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି। ଏ ଭାଇ କା ଜାନିଛେ? ଏ ମା ରାଧିକା ବଇଲେ ପଳାରେ ଦୂତୀ, ଆର୍ ଦେଖି ତରଙ୍ଗିଥିଲା ଗଇ ଭିତି। ଏ ମା ରାଧିକା ବଇଲେ ପଳାରେ ଦୂତୀ, ଆର୍ ଦେଖି ତରଙ୍ଗିଥିଲା ଗଇ ଭିତି, ଲାଗଇ ଭିତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅଗଲିଆ ନାରୀ ବୋଲି ହୋଗିଲା ପାଷାଣ। ସେ ତ ରଖିଗଲା କଥା ବୋଇଲା ପତିକା ଦୂତୀ କାଲ ଦୂତୀ କା। ଭାଇ କାଇ ପର ପିରତି ବିଷ ମନେ ଦୂତୀ କା। ଆରେ ଯା ଯା ରେ ଦୂତୀ କହୁଁ ନୀତିରେ, ଆର୍ ମୁହେ ତୋର ସରମାଇ। ଏ ମା, ଯେନ୍ ମାଇଝି ସରମ ନାଇଁ ଥିବା, ଏତ୍କି ଲୁକ ବାକ ଭିତରକେ ଆଏବା, ମୋର ପରା ସରମ ନାଇଁ ନ ଦେଖ, ମଶାନ ମୁହାଁ। ଇଟା ଏଡ଼କିଟା ଅଛେ। ହଏ, ସରମ। କାଣା? ନାଇଁ ନ, ନାହେଲେ ଏନ୍ତା କୁଟନୀ କବାର୍ ମାନେ କରତେ କାଁ? ହଏ, ଇଟା ଆମର ଲକ୍ଷ୍ମୀ ବେପାର ରେ ବହୁତ। ଲକ୍ଷ୍ମୀ ବେପାର ବହୁତ ରେ। ଅଲଗା କେନ୍ କାମ ନାଇଁ ମିଲଲା ତମକୁ? ମାସା, ଚୁମରୁଛ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? କେନ୍ତା କରମି? କେନ୍ତା ହେବା? ଆରେ ଯା ଯା ରେ ଦୂତୀ କହୁଁ ନୀତିରେ ମୁହେ ତ ସରମ ନାଇଁ। ଆରେ ଯା ଯା ରେ ଦୂତୀ କହୁଁ ନୀତିରେ ମୁହେ ତ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି, ଭୟ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ? ମକରଲିଓ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜଗି ଜୀବ ହେବ ସୁଖ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଭୋଗେ ଭୋଗ ସୁଖ ଲଘୁ ଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ଜଗେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତିର ତୁଇ ଜାଣିବୁ କାହିଁ। ମତେ ହେନ୍ତା ଡରାବ ନାଇଁ, ମୁଇଁ ଡରି ମରସି। ଆର୍ ପର ପିରତି କେଡ଼େ ଅନୀତି, ପାଖାଇ ଦୁତିଲ ତୁଇ ଜାଣିବୁ କାହିଁ। ପତି ହିଁ ଗତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଯାହାର ଯୋଗ ଯେନ୍ଠାନେ ଥିବ ରେ, ରଖବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଗି ନ ମାଲେ କେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ହେଲେ ଦୁତି କାଳ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତିର ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଖାଇ ଦୁତିର ତୁଇ ଜାଣିବୁ କାହିଁ। ମକର ଲୋ, ଗୁଟେ କଥା, କାଣା? ଯାହା ହେଲା ତ ହେଲା, ହଁ। ହେଲେ ସେ ଆମର ଆଜ୍ଞା ଆର୍ ଗୁଟେ ଗୀତଟେ ଫରମାଇଶ କରିଥିଲେ, ଯେନ୍ଟା କି ଗାଇ ସାରିଲିନ, ଫେର୍ ବି ନାଇଁ ମାନବାର୍ ସେ ପିଲା। କାଣା ହେଲେ? ଥରକେ ଥର କହୁଛନ୍ ନ, ସେ ହେଇଛେ ଅନ୍ଧାର ଲାଗୁଛେ ଡର, କାଁ କରମି ଆର୍? ସତ୍ କଥା। ହଁ। ମାମୁଁ ଗୋ, ଆରେ ହେଇଛେ ଅନ୍ଧାର ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ ମୋର୍ ମାମୁଁ ଗୋ। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ମାମୁଁ ଗୋ, ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆର୍ ହେଇଛେ ଅନ୍ଧାର ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଆର୍ ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ମତେ ହେବା ଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଏକଟିଆ ମେ ଏକଲା ଯିବିନି, ଛାଡ଼ ଗୋ ଖୁଡ଼ି ଦୂର। ଆର୍ କେନ୍ତା କରି ଆମେ ଏକଲା ଯିବିନି, ଛାଡ଼ ଗୋ ଖୁଡ଼ି ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକଲା ଯିବିନି, ଛାଡ଼ ଗୋ ଖୁଡ଼ି ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ଗେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁ ପିଲେ ମା ବଡ଼ଖେ ଉତ୍ପତ୍ତି ଗାଁ ଉଠେଇ ଦେବେ ଗଇରୁ। ଆର୍ 16 ଯାଇ କରି 17 ଗେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁ ପିଲେ ମା ବଡ଼ଖେ ଉତ୍ପତ୍ତି ଗାଁ ଉଠେଇ ଦେବେ ଗଇନୁ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, କେ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିବୁନେ, ଛାଡ଼ ଗୋ ଖୁଡ଼େ ଦୂର। ଆର୍ କେନ୍ତା କରି ଆମେ ଏକଲା ଯିବୁନେ, ଛାଡ଼ ଗୋ ଖୁଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକଲା ଯିବୁନେ, ଛାଡ଼ ଗୋ ଖୁଡ଼େ ଦୂର। ମକରଲୋ। ବାବେ। ଯାହା ହେଲା ହେଲା। ହଁ। ହେଲେ ତମେ ଯେନ୍ କଥା କହୁଥିଲ ପିଲା ଇ ବହୁ ଟିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହାଁ? କଲ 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 ହେସନ୍ ମାଇଝି ଗୁଟେ ହେଇକିରି। କେନ୍ତା ହେବା? ନାଇଁ କହନେ ହେବାର, କେନ୍ତା ହେ ମୋର୍ ଦଶା? ଘଟି ଯାଇଥିଲୁ, ମତେ ଦୁଇଟା ହେଲାନ, ହେଲେ ତାକେ ନାଇଁ ହେତେ। ଏ, ଗୁଟେ ବର୍ଷେ ଦୁଇଟା। ଗୁଟେ ବର୍ଷେ ଦୁଇଟା ବୋଲଛେ। ହଏ ଗୋ। 2 ବରଷ, 3 ବରଷ ହେଲା ଇଟା। ହଁ, କାହାକେ? 2 ବର୍ଷକେ ଦୁଇଟା। ଦୁଇଟା, ଇଟା 3 ନମ୍ବର ଲୁଡି କରିଛେ। ହେ କଥା ନାଇଁ କହିବୁ, ଟଣେଇ ଲାଗି ଯାଏସନ୍। ହାଁ? ଟଣେଇ ଲାଗି ଯାଏସନ୍। ତାକ ନିନି ବେ ଟଣେଇ। ଆଲୋ ପିରତି ଗା ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତି ଗା ନିନ୍ଦା କରୁଛ କେନ୍ତା ଲୋ? ଇ କାନ୍ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଓହୋ। ମାମୁଁ ଗା। ଆଲୋ ପିରତି ଗା ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତି ଗା ନିନ୍ଦା କରୁଛ କେନ୍ତା ଲୋ? କାନ୍ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ମାମୁଁ, ମୋର୍ ଆଜ୍ଞା କାଇଁଥି ଲାଗି ସାଇଡ୍ ମାରୁଛନ୍ ଜାଣିଛୁ? କାଇଁଥି ଲାଗି? ମୋର୍ ବୟସ ଗଲାନ କିନି ଗୋ, ବୁଢ଼ା ବୁଢ଼ୀ ଲୋକ, ମୋର୍ ଆଡ଼େ ଆଡ଼େ 20 ଟଙ୍କି। ମୋର୍ ମକର ଟିକେ ଲୁଭେ ହେସନ୍। କଥା କହୁଛୁ। ଆମର ଆଡ଼େ ଯିବ ଗା ବୋଲି। ଉଲକିଟେ ହଉଛେଁ। ମତେ ହେତାସ ଗାଁ ଗୋ। ହଁ, ମାମୁଁ ଗାଁ। ଏ ବଡ଼ ସଂସାରେ କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରୁଛନ୍। କାଁ କରୁଛନ୍? ଇ ବହୁକେ ନାଇଁ ରୁଚଉଛେ ଗୋ। ହଁ। ଆଲୋ ବ୍ୟାସଦେବ ଇନ ଜ୍ଞାନୀ ଲୋ। ବ୍ୟାସଦେବ ହଇନ ଜ୍ଞାନୀ ଲୋ, ଭାଇ ବାହୁ ରମ୍ଭିଲେ ପୁଣି ମା, ଭାଇ ବାହୁ ହରିଲେ ପୁଣି। ପଣ୍ଡୁ ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଇ ମହାଭାରତର ଅଟେ ବାରତା ଲୋ, କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଦେଖଲ, ଏଟା ଜନା ପଡଲା ମୋର୍ ମଗର କେନ୍ତା ସତୀ କି ଅସତୀ ଯେ। ଆଁ? ଇ ବହୁଟୁରି ପରେ ଫେର ସତୀ ସାବିତ୍ରୀ ଦେଖେଇ ହଉଛେ, ଯାହାକେ ଦେଖଲେ ଲୁଭେ ମରୁଛେ ଆର୍। ମାମୁଁ ଗୋ। ଆମରଟା ଆମର୍ ଆଡ଼େ ଆଇବେ ନ ଅଟୋମେଟିକ। ହେନ୍ତା ନାଇଁ ମାମୁଁ ଗୋ। ଆଲା ବ୍ୟାସଦେବ ଏଡେ ବଡ଼ ଜ୍ଞାନୀ, ତାଙ୍କର ଭାବର ସାଙ୍ଗେ ରମଣ କଲା, ସେଟା ଚଲଲା। ଆର୍ ତୁମେ କାଏଁ ପିଲାନକେ ଗଲେ ନାଇଁ ଚଲୁଛେ? ଆରେ ଦୋତରା, ନାଇଁ ପରେ ଦୋତରା, କାହିଁ? ଏଡେ ବଡ଼ ସଂସାରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍, ହେଲେ ବି ସତରେ ଅଛେ। କିଏ ଯେ କହେବ ନା, ଟଣ୍ଟି ଚିପି ଭାଇ ଖାଇ। କେନ୍ତା କରି ତୋର ଘଇତା ତୋତେ ରଖିଛେ ଯେ ମୁଇଁ ଧନ୍ୟବାଦ ଦଉଛେ ଏଇ ବହୁକେ। କାଁ ହେଲା ଯେ? ମା ପର ଯାତ୍ରୀକେ, ହେଁ? କେନ୍ତା କରି ରଖିଛେ ଗୋ? ଇ ମାଇକିନା ଟୁକେଲ ମାନେ, ହେ, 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 ଦାନ୍ତ ଦେଖଉଥିସନ୍। ମା ପର ଯାତ୍ରୀ ଘର କରି ଯାଇଛେ ପରା ଏଇ ବହୁ। କିଏ କିଏ ଜାନିଛ ତ? କିଏ? ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁଣାର ଲେଖା। ଏ ତୁମେ ମନେ ହେତୁଥିବ କୁଣାର ଲେଖାରେ। କାନରେ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ପିଲାକେ ବାଉନୁଛ, ଚାଲ ଦେଖବ କସି କାକେର ମିତାନ ଦିଛେ, ନୁନ ମିର୍ଚା କିଛି ନାଇଁ ଲାଗେ। କିଛି, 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 କିଛି ଖାଲା। ହଏ, କୁଚି କୁଚି ଖାଇଲେ ଟଣ୍ଟି ନାଇଁ ଅଲଛେ। ହେଥିର୍ ଲାଗି ତ ଆପନେ ଟିକେ କୁଚି ଦେବୁ ବୋଲେ। ଛି, ଛି, ହେନ୍ତା ନାଇଁ, ପିଲାର ଘରକେ ଚାଲ, ପିଲାର ଅସୁବିଧା କିଛି ନାଇଁ ନ। କେତେ କେତେ ଜମି, କେତେ କେତେ ବାଡ଼ି, କେତେ କେତେ ଧନ ସମ୍ପତ୍ତି ଅଛେ। ପିଲାର ଘରକେ ଗଲ ବେଲେ ହଗୁଥିବେ, ଖାଉଥିବେ, ହଗୁଥିବେ। ଏ, ସେଟା ଅଛେ ବୋ। ଲାଟ୍ରିନ୍ ବାଥରୁମ ସବୁ ସୁବିଧା ଅଛେ ବୋଲଛେ। ଲାଟ୍ରିନ୍ ବାଥରୁମ ସବୁ ସୁବିଧା ଅଛେ ରେ ମା। ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ, ହଗି ଦେବୁ, ଖାଇଦେବୁ। ଛି, ଛି, ଏ ଘରୁ ବଟାକେ ନେଇ ବାହାର କରେଇ ଦିଏ। ହଁ। ଚାଲ ଯିମା, ଚାଲ, ଆସ। ନେଇ ଯାଅ ଆମେ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼େ ଠେଲଉଛ। ଆଜ୍ ନି ହେଲେ କାଲ୍ ପସ୍ତାବ, ଇ ଦୁତିର କଥା ମନେ ହେତାବ। ହେଲେ ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚୁଲେ କାଁ କରବ? କାଁ କରେ? ସେ ବାବୁ ଘରକୁ ଯ କହିଦେବ ଲେ ମକ୍ର। ହଁ। ସେ ପିଲା, ହଁ, ଆଇବେ, ତମର ମାଇ ପରେ ନା ଆସି ପାରନ ଗୋ ବାବୁ। ହଁ। ତ ବି ନିଜେ ଯ ବଲବ। ମାମୁ, ହେତି ଲାଗି କଥାରେ କହସନ୍, ଆଜିକାଲି ଯେକୌଣସି କାମ କରବୁ ନିରାଶା ନାଇଁ ହେବୁ। ହେତି ଲାଗି ନିରାଶା ନାଇଁ ହେବା। ଇ ସତୀର ବାରି ଆଡ଼େ ଘର ଆର୍ ସତୀକେ ବହୁ ଚୁଲା ଚୁର। କେନ୍ତା ଯେ ଘରକେ କହି ପଠାଲେ ଦେଖ, ଆଜକା ଆସବେ କି କାଲକା? ହେନ୍ତା ଯେନ୍ ଉସତ ହଉଛ ଯେନ୍ ଆଜି ତ ଆସବେ, ଆସବେ। ହଁ। କାଁ ହେଲା କହି ପଠାଲି ଜାନିଛ? କାଁ କାଜେ? ମତେ ମାଇଁ ବୋଲବେ ଆର୍ କେନ୍ତା ଏନ୍ତା କଥା ମାନେ ଲେଖିଛନ୍ ଯେ ଆର୍ କହିଛନ୍ ଯେ, ହଁ। ଆଇଲେ ଦେଖ ନ ଦୁହି କାନକେ ଧର୍ମି ଆର୍ ପଚାମି ନ ପୁରା। ଏ, ନାଇଁ ପଚାବ, କଞ୍ଚା ରଖିଦେବ 4 ଦିନ ପରେ। ନାଇଲେ ସେର୍ କେଟି ଯିବା, ସେର୍ କେଟି ଯାଏସି। ସତ୍ କଥା। ଗରମରେ ଝାଲ ଦେଇ କରି। ହଁ। ହଁ, ଯେନ୍ ଗରମ ହେଲା। ଯ କହିଦେବ ଯ। ମାମୁ, ନାଇଁ ପଦକେ ବ୍ରହ୍ମା ସରିଣୀ ଆମେ ବୁଝାଲାର କେନେ ବୁଝବେ, ଚାଲ ଯିମା, ଆ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। କେ ମା ଶୁଣି ରାଧିକା ନ ଦେଲେ ଉତ୍ତର। ହେ ଗଲା। ପାଖୁଡ଼ାର। ମାମୁଁ, ଇଟା କଥାଟେ ହେଲା ଗୋ, ହେଲା। ଉଷା ଆସବାର ଖନ୍ଦେ ବୁହିବାଟା ବଡ଼ା ଅସୁବିଧା ହେଲା ଇଟା। ମୁଇଁ ଇଟା ଯାଏ ତ ଗୁଡ଼ର ଫାସି ବେଗକେ ନେଇଛେଁ, ମୁଇଁ ଅଲଗା ବେପାର ମୋର ଥିଲା। ହେ କୃଷ୍ଣଚନ୍ଦ୍ର ଭଗବାନ ଇଥିରେ କମାବୁ, କୁଡ଼ାବୁ ବଏଲା ଦେଲା, ଶିଖେଇ ଆର୍ ବଟେଇ ଦେଲା, ମୁଇଁ କଥାବାର୍ତ୍ତା ହେଇଛେଁ। ଗଲେନୁ ଆଇବୁ, ଆଇବେ ବଏଲା। ସେ ତାର୍ ନିକେ ଆସିନି ଆସେ ବଏଲା କି ମୋର୍ ସ୍ୱାମୀ, ମୋର୍ ଘରଟା, ମୋର୍ ଘର ସଂସାର ବୋଲି କଥାଟେ ଅଛେ ବଏଲା। ମତେ ଅପମାନ କିଏ ଦେଲା ଇଟା? ମୁଇଁ ଗାମାରେ ବି ଆର୍ ଇଟା ମୁହଁ ଦେଖେଇ ନାଇଁ ପାରେନ ମାମୁଁ। ଆଗ ମତେ ଦେଲା ଅପମାନ। ଆଗ ମରଣ ହରିଆ, ତୁଇ ବଞ୍ଚିଛୁ। ମୁଇଁ କେଡ଼େ ତରସରେ ବଞ୍ଚିଛେଁ ଜାନିଛୁ। ମତେ ଦେଲା ଅପମାନ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯେନ୍ତା ପିଲାର କଥା ଟିକେ କହିଦେନି, କାଁ ବଏଲା ଜାନିଛୁ? କାଁ ବଏଲା? ଆଗ ବରିଛି ମୁଁ ଏକ ପତି। ଅନ୍ୟ ପୁରୁଷେ ମୋର ନାଇଁ ମତି ଗୋ, ଅନ୍ୟ ପୁରୁଷେ ମୋର ନାଇଁ ମତି। ଇ ବରିଛି ମୁଁ ଏକ ପତି। ଅନ୍ୟ ପୁରୁଷେ ତାର ନାଇଁ ମତି ଗୋ, ଅନ୍ୟ ପୁରୁଷେ ତାର ନାଇଁ ମତି। ଆଗ ମାମୁଁ, ଚାଲ୍ ଯିମା, କହିଦେମା, ଏନ୍ତା ଏନ୍ତା ବଏଲା ବଲବୁ, ତୁଇ ପିଲାକେ କହେବୁ।